ଦେଖ ତୋର ପାଖେ। Hello guys, welcome back to my channel. Hope you all are awesome. ଇ ବ୍ଲଗ୍ ନେ ଆମେ ଇଭିନିଂ ୱାକ୍ ଲାଗି ମ୍ୟାକ୍ସ ସାଙ୍ଗେ ଆମର୍ ଗାଁ ଡ୍ୟାମ୍ କେ ବୁଲି ଯାଉଛୁଁ। ବହୁତ ମଜା ଆସବା ଇ ବ୍ଲଗ୍ ନେ, ଦେଖୁନ୍ ଆଗେ। ମ୍ୟାକ୍ସ ଡ୍ୟାମ୍ ନେ ଗାଧୁଆ କାଜେ ଖୁବ୍ ଏକ୍ସାଇଟେଡ୍ ଅଛେ। ତ ମୋର୍ ଭାଇ ମ୍ୟାକ୍ସ କେ ଗୁଧାବା କାଜେ ପାନି ପାଖ୍ କେ ନେଲା ଆର୍ ଦେଖୁଛେ। ଦେଖ, ଦେଖ, ଦେଖ। ମ୍ୟାକ୍ସ କେ ଫ୍ରି କରିଦେନୁ ପେନ୍ କେ ଗାଧି ଯିବା କାଜେ। ମ୍ୟାକ୍ସ ସିଧା ନି ଡେଗି, ସାଇଡ୍ ନୁ ଗଲା, ଡର୍ ଲାଗୁଥିବା ତାକେ। ଏଦେ ପେନ୍ ନେ ଖେଲୁଛେ ଦେଖ। ପେନ୍ କେ ଟିକେ ଟିକେ ଡରଲା ଡରଲା ପରା କରୁଛେ, ଏବେ ପହଁରବା ନ। ପେନ୍ ନେ ମସ୍ତ ଲାଗ୍ସି ଗାଧୁଆ କାଜେ, ଦେଖ, ଏଦେ ପହଁରଲାନ ମସ୍ତ। ଗୁଟେ ରାଉଣ୍ଡ ମାରିକିନା ଆସବା ପେନ୍ ନେ। ଭାଇ ସଙ୍ଗେ ଏବେ ଦୁଇ ଲୋକ୍ ଡେଗମେ। ଏଦେ ମ୍ୟାକ୍ସ ବି ଭାଇର ପଛେ ପଛେ ଯାଉଛେ ସୁଇମିଂ କରବା କାଜେ। ମ୍ୟାକ୍ସ ବି ମସ୍ତ କିନା ପହଁରସି। ଭାଇ ପେନ୍ ନେ ବୁଡ଼ି କିନା ଲୁକି ଦେଲା ବେଲେ ମ୍ୟାକ୍ସ ଖୋଜୁଛେ ଭାଇକେ। ମୁହଁକେ ପୁଛି ପୁଛା ଦେ। ମୁହଁକେ ଦେଖ, ଏଟା ଦେ, ପୁଛି ପୁଛା ଦେ। ସ୍ପିଡ୍ ପହଁରୁଛେ ବି। ରସି ଖୁଲି ଦେ ରେ। ଏ ଥାପା ନା ଦେ। ଦେଖ, ତୋର୍ ନୁ ସ୍ପିଡ୍ ପହଁରି ପାରୁଛେ। ଚପଲ ଗୋଟେ ଦେ ତ। ଠିକ୍। କ୍ୟା କରବ? ଠିକ୍ ମୁହାନ ଭାଇ। ଠିକ୍। ହଁ, ୱାନ୍, ଆନ୍ ରେ। ଡରୁଛେ, ଡରୁଛେ। ଡ୍ୟାମ୍ ନା ବହୁତ ବଢ଼ିଆ ଦିଶୁଛେ ଏବେ। ଚାରୋ ତରଫ ପାହାଡ଼ ଆର୍ ବିଚ୍ ନେ ପୁରା ଡ୍ୟାମ୍ ଅଛେ ନା। ପୁରା ସନ୍ଧ୍ୟା ଟାଇମ୍ ନେ ବୁଲବା କେ ମସ୍ତ ଜାଗା ନା ଏଟା ପୁରା। ଏଲାକେ ବଢ଼ିଆ ଲାଗ୍ସି ସନ୍ଧ୍ୟା ଟାଇମ୍ ନେ ବୁଲବା କାଜେ। ମ୍ୟାକ୍ସ କେ ନା ପେନ୍ ନେ ପହଁରବା କେ ଖୁବ୍ ବଢ଼ିଆ ଲାଗ୍ସି। 1 ଘଣ୍ଟା ବି ନା ଏନ୍ତି ପହଁରୁଥିଲେ ସେ ପେନ୍ ନେ ଖେଲୁଥିବା, ଗାଧୁଥିବା। हाय हाय, इतना सुकून। ଏ, ଜାଲ ଲଗା ହେଇଛେ ଆଗେ। ଦେ, ଦେ, ଦେ। ଏଟା ସ୍ପିଡ୍ ଦେଖନୁ। ଏକ ତୋର ସ୍ପିଡ୍ ନେ ପହଁରି ପାରୁଛେ ଆରାମ ସେ। वो क्या ढूंढने गया? कुछ नहीं भैया, पत्थर था। ना, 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 ना। आजा, आजा, कुछ नहीं था। ଇ ତକ୍ ଥିଲା ଆମର ଛୋଟା ସା ପ୍ୟାରା ସା ବ୍ଲଗ୍। I Hope ଆପଣଙ୍କୁ ପସନ୍ଦ ଲାଗିଥିବା। ପସନ୍ଦ ଲାଗିଲେ ତ please like, share and subscribe my channel for more videos. Thanks for watching.